ଆଜି ଶିଖମା ବାଉଁଶରେ ଦେଶୀ ବନ୍ଧୁକ ବନାବାରଟା। ପ୍ରୋସେସ୍ ଷ୍ଟାର୍ଟ ହେଲାନ। ପହଲା ଇଟା ଡ୍ରଇଂ କରିଦେମା ଗୁଟେ ପଟାରେ, ତାରପରେ ଆରିପାତି ଆନିକରି ଇଟା ସାଇଜରେ କାଟିଦେମା। କାଟି ସାରଲା ପରେ ଢାଞ୍ଚା ବାହାରି ଯିବା, ତାରପରେ ଏଟାକେ ପଲିସ୍ କରିଦେମା। ପଲିସ୍ ହେଲା ପରେ ତାରପରେ ଡ୍ରିଲ୍ ମେସିନ୍ ଆନିକରି ହୋଲ୍ କର୍ମା, କଣା କର୍ମା। ତିନିଟା କଣା କରିଦେମା। ତିନିଟା କଣା ହେଲା ଦେଖ। ତାରପରେ ବାଉଁଶ ଆନିକରି ସେ କଣା ଥିବା, ହଁ, ଆଉ ଗୁଟେ ଆନିକରି ତାର ଭିତରେ ଢୁକେଇଦେମା। ଢୁକାଲା ପରେ ସିସାରେ ଆମେ ତାର ସାଇଜକେ ନାପିଦେମା। ନାପଲା ପରେ ଡ୍ରିଲ୍ ମେସିନ୍ ଆନିକରି ଫେର୍ କଣା କର୍ମା। ତାରପରେ ଚକୁରେ ସାଇଜ୍ କରି କରି ସେଟାକେ ଟିକେ ଟିକେ କାଟ୍ମା। ଦେଖ, ତାରପରେ ଫେର୍ ସିସାରେ ତାହାକେ ଚିହ୍ନା ଦେମା। ଚିହ୍ନା ଦେଲା ପରେ ଫେର୍ ଚକୁରେ କାଟ୍ମା। ଦେଖ, କାଟି ସାରଲା। ଫେର୍ ସିସାରେ ଇଟା ଡ୍ରିଲ୍ ମେସିନ୍‌ରେ ଇଟା ଫେର୍ କଣା କରୁଛୁ। ବାହାରି ଗଲା, ଇହାନେ ସେଠି ସେଟ୍ ହଉଛେ ଦେଖ। ତାରପରେ ନଟ୍ କଷି ଦେମା ଭଲ୍ କରି। ହେଲା, ଇଟା ଢାଞ୍ଚା ହେଇଗଲା ଦେଖ। ତାରପରେ ଯେନ୍ ସେଟା ଦବାସୁଁ ଯେନ୍ ହେଟାକେ ଲଗାମା ଆମେ ଦେଖ। ଦେଖ, ଏଟା ବି ଲାଗିଗଲା। ଗ୍ଲୁ ଲଗାଲା, ଏଟା ରେଡି। ଦେଖ। ଭିଡିଓଟା ତ ଏତେ ଦୂର ଦେଖଲନ ବେଲେ ଭିଡିଓଟା ପସନ୍ଦ ଆସିଥିବା, ଲାଇକ୍ ଗୁଟେ। ତାରପରେ ଏଟା ଡ୍ରିଲ୍ ମେସିନ୍‌ରେ ଫେର୍ କଣା କଲା ଏଟା। କଣା ହଉଛେ ଦେଖ। ତାରପରେ ଛୋଟ୍ ବାଉଁଶଟେ ଯେନ୍ ଥିସି ଯେନ୍ ହେଟା, ହେତି ସେ ବାଡ଼ି ଗୁଟେକେ ଏନ୍ତା ଲଗେଇଦେମା ବେଲେ ସେଟା ସେଟ୍ ହେବା। ତାକେ ବି କଣା କରିଦେମା। ଦେଖ। ତାରପରେ ଏଟା ଲାଗବା ସେଥି। ରେଡି ହେଲାନ କି ନାଇଁ ଯେ କମେଣ୍ଟରେ କହୁନ୍। ରେଡି ହେଲା, ଦେଖ, ଇହାଦେ ଟ୍ରାଏଲ୍ କର୍ମା। ତାରପରେ ଆମର୍ ତାର୍ ଗୁଟେ ଲଗେଇ କରି ସେଥି ସେଟାକେ ଇହାନେ ସେଟ୍ କର୍ମା, ହଉଛେ କି ନାଇଁ ଯେ ଦେଖମା। ଦେଖ, ରେଡି ହେଇଗଲାନ, ବାକି ଆଉ ଟିକେ ଅଛେ। ଦେଖ, ପୁରା ରେଡି ହେଇଗଲା, ରେଡି ହେଇଗଲା ଦେଖ।